ଇନୁ ଅଛେ ଜଗନ୍ନାଥ ଭଗବାନଙ୍କର ଖାଲି ମୂର୍ତ୍ତି ମାନେ ଅଛେ, କଳା ଠାକୁର। କଳା ଠାକୁର ଅଛନ୍, ମା ମାନେ ପଠେଇ ଯିମା। ମାଉସୀ ମା ମନ୍ଦିର। ଆମେ ଅଛୁ ମାଉସୀ ମା ମନ୍ଦିରରେ। ତ ମୁଇଁ ଅଛେ ଇହାଦେ ମାଉସୀ ମାଙ୍କର ମନ୍ଦିରର ବାହାରେ, ଆଉ ଦେଖିପାରୁଥିବେ ଇନୁ ଭିଡ଼ କେତେ ଅଛନ୍ ଯେ। ତ ଏଟା ଅଛେ। ପହଲା ମନ୍ଦିର ଭିତରକେ। ହ୍ୟାଲୋ ଭିଉଅର୍ସ, ସ୍ୱାଗତ କରୁଛେଁ ଆପଣଙ୍କୁ ନୂଆ ଗୁଟେ ଭିଡିଓରେ। ତ ଆମେ ଆଜି ଆସିଛୁଁ ଭଟଲିକେ, ଯେନ୍ ହଉଛେ ମାଉସୀ ମା ମନ୍ଦିର ପ୍ରତିଷ୍ଠା ହଉଛେ, ସେଟା ଦେଖବାର୍ ଲାଗି ଆମେ ଆଜି ଆସିଛୁଁ। ତ ଚାଲୁନ୍ ଦେଖମା। ଆଉ ଆମେ ଇହାଦେ ଅଛୁ, ଏଟା ଗୁଟେ ନେଇକି ଯାଉଛନ୍ ଗୁଟେ ଜୁଗାର ଯାତ୍ରାରେ, ଜୁଗାରର ପଛେ ପଛେ ଯିମା ଆମେ ମନ୍ଦିର ନିକେ। ତ ଦେଖିପାରୁଥିବେ ଭିଡ଼ କେତେ ଅଛେ ଯେ, ଭିଡ଼ର ପଛେ ପଛେ ଆମେ ଯାଉଛୁଁ ମନ୍ଦିର ନିକେ। ତ ଆମେ ପହଞ୍ଚି ଆସଲା ମାଉସୀ ମା ମନ୍ଦିର ନିକେ ଇହାଦେ। ଆଉ ଦେଖିପାରୁଥିବେ ଇନୁ ବହୁତ ଭିଡ଼ ଅଛନ୍। ଆଉ ଇଟା ହଉଛେ ବଡ଼ ପଡ଼ିଆ, ଯେନ୍ ରଥ ହେସି, ସେ ଜାଗାନୁ ଅଛେ, ମାଉସୀ ମାଙ୍କର ମନ୍ଦିର ଅଛେ, ଯେନ୍ଟା କି ପ୍ରତିଷ୍ଠା ହଉଛେ। ଆଉ ମନ୍ଦିର ପ୍ରତିଷ୍ଠାଟା 17 ତାରିଖ ତକ୍ ହେବା, ରବିବାର ଦିନ ତକ୍ ହେବା। ତ ଆମେ ଚାଲୁଛୁ ଇଟା ଭିତରକେ ଇଟା। और जिस समय परमात्मा मुक्ति मेरा सरदार, परमात्मा का नाम जाता है, तो भक्त की स्थिति कुछ ऐसी ही हो। ऐसे भी हमें ସେ ପ୍ରବଚନ ହଉଛେ। ତ ଇନୁ ପ୍ରବଚନ ହଉଛେ, ଆମେ ଭିତରକେ ଏଣ୍ଟ୍ରି କଲେ କି ପ୍ରବଚନ ଦିଆ ହଉଛେ ଇନୁ। ସିଧା ଆସଲା ପରେ ଇନୁ ଅଛେ ମାଉସୀ ମାଙ୍କର ମନ୍ଦିର ଇଟା। ଆଉ ଚାଲୁନ୍ ଆମେ ଯିମା ମନ୍ଦିର ଭିତରକେ। ତ ମନ୍ଦିର ଭିତରକେ ଯିମା ଇନୁ। ମନ୍ଦିରର ସାଇଡରେ ଇଟା ଯଜ୍ଞ କୁଣ୍ଡ ଅଛେ, ଯଜ୍ଞ ଅଛେ, ଯେନୁ ଯଜ୍ଞ ହଉଛେ। ଦେଖିପାରୁଥିବେ ଇନୁ ଅଛନ୍, ବହୁତ ବଡ଼ଟା ହେଇଛେ। ଇନୁ ଅଛେ ଜଗନ୍ନାଥ ଭଗବାନଙ୍କର ଖାଲି ମୂର୍ତ୍ତି ମାନେ ଅଛେ, କଳା ଠାକୁର, ସବୁ ରୂପ ମାନେ ଅଛେ ଇନୁ। ତ ଦେଖୁନ୍ ଇନୁ। ତ ଦେଖୁନ୍, କଳା ଠାକୁର ଅଛନ୍, ମା ମାନେ ପଠେଇ ଯିମା। ଜଗନ୍ନାଥ ସ୍ୱାମୀ ଏଇଟା। ତ ମୁଇଁ ଅଛେ ଇହାଦେ ମାଉସୀ ମାଙ୍କର ମନ୍ଦିରର ବାହାରେ, ଆଉ ଦେଖିପାରୁଥିବେ ଇନୁ ଭିଡ଼ କେତେ ଅଛନ୍ ଯେ। ତ ମନ୍ଦିରଟା ଅଛେ ସେ ପଡ଼ିଆରେ, ଯେ ପଡ଼ିଆରେ ରଥଯାତ୍ରା ହେସି, ରଥର ପଡ଼ିଆର ମନ୍ଦିରଟା ଅଛେ। ମନ୍ଦିରଟା ବହୁତ ସୁନ୍ଦର ସଜା ହେଇଛେ। ତ ଚାଲୁନ୍ ଆମେ ଯିମା ପହଲା ମନ୍ଦିର ଭିତରକେ। ତ ଫ୍ରେଣ୍ଡସ୍, ମୁଇଁ ଅଛେଁ ଇଟା ମନ୍ଦିରର ବାହାରେ, ମାଉସୀ ମାଙ୍କର ମନ୍ଦିରର ବାହାରେ। ଦେଖିପାରୁଥିବେ ମନ୍ଦିରର ବାହାରେ କେନ୍ତା ସଜା ହେଇଛେ। ତ ଚାଲୁନ୍ ଆମେ ଇହାଦେ ଯିମା ଭିତରକେ, ଭିତରେ ଦେଖମା କେନ୍ତା ଅଛେ ମନ୍ଦିରଟା। ତ ମନ୍ଦିର ଏଟା ଆମେ ଯାଉଛୁ ଭିତରକେ। ମନ୍ଦିରଟା ବହୁତ ସୁନ୍ଦର ଦିଶୁଛେ, ସୁନ୍ଦର ସବୁ ସଜା ହେଇଛେ। ପୁରା ଚାରିଆଡ଼େ ମାର୍ବଲରେ ବନା ହେଇଛେ, ରଙ୍ଗ ବି ପୁରା ହ୍ୱାଇଟ୍ ରଖା ହେଇଛେ। ତ ଚାଲୁନ୍ ଆମେ ମନ୍ଦିର ଚାରିଆଡ଼େ ଟିକେ ବୁଲିଦେମା ଆଉ ମନ୍ଦିର ଦେଖିଦେମା କେନ୍ତା ବନା ହେଇଛେ ଯେ। ତ ସାଇଡ୍ ସାଇଡ୍ରେ ଦେଖବେ ଏନ୍ତା ଭଗବାନଙ୍କର ମୂର୍ତ୍ତି ମାନେ ଦିଶି, ମୂର୍ତ୍ତି ମାନେ ଅଛେ। ଆଉ ଆମେ ଦେଖିଲେ ବାଟେ ବାଟେ ନରସିଂହ ଭଗବାନଙ୍କର ଅବତାର ଗୁଟେ ଥିଲେ, ବିଷ୍ଣୁ ଭଗବାନଙ୍କର ଅବତାର ଅଛନ୍। ଆଉ ସବୁ ଭଗବାନଙ୍କର ଗୁଟେ ଅବତାର ମାନେ ରଖା ହେଇଛେ। ଇଆଡ଼େ ରାଧାକୃଷ୍ଣ ଅଛନ୍, ସାମ୍ନାରେ ଶ୍ରୀରାମ ଅଛନ୍, ପରଶୁରାମ ଅଛନ୍। ସବୁ ଭଗବାନଙ୍କର ମୂର୍ତ୍ତି ମାନେ ରଖା ହେଇଛେ ଏନୁ। ସାଇଡ୍ ସାଇଡ୍ରେ ମୂର୍ତ୍ତି ବନା ହେଇଛେ, ମନ୍ଦିର ବି ବହୁତ ସୁନ୍ଦର ବନା ହେଇଛେ। ମାଉସୀ ମା ମନ୍ଦିର। ମନ୍ଦିର ବୁଲି ସାରିଲା ପରେ ଆମେ ଇହାଦେ ଯିମା ଯଜ୍ଞ କୁଣ୍ଡ ନିକେ, ଯେନୁ ଯଜ୍ଞ ହଉଛନ୍ ଆଉ ଯେନୁ ମାତାକେ ରଖା ହେଇଛେ, ମାଉସୀ ମାକେ ରଖା ହେଇଛେ। ଇଟା ସେ ଜାଗା ହେଲା। ଆଉ ଦେଖିପାରୁଥିବେ ଭକ୍ତମାନେ ମାଙ୍କର ଦର୍ଶନ କରୁଛନ୍ ସାମ୍ନା ଆଡ଼େ। ତ ଚାଲୁନ୍ ଆମେ ଯିମା ସେନ୍କେ। ଭିଡ଼ ତ ବହୁତ ଅଛେ, ଦେଖିପାରୁଥିବେ, ସବୁ ତ ଛେକି ନେଇଛନ୍। ଆମେ ଯିବୁ, ଦର୍ଶନ କରିକି ଯାଉଛୁ। ତ ଆମେ ଯାଉଛୁଁ ଯେନ୍ ଆଡ଼େ ନାଟକ କି କାଣା ଅର୍କେଷ୍ଟ୍ରା କି ନାଟକ କାଣା ହେବା, ସେ ଜାଗା ଆଡ଼େ ଯାଉଛୁଁ, କାଣା ଆସିଛେ ଦେଖମା। ତ ବାଟେ ପହଲା ଦେଖିପାରୁଥିବେ, ଗେଟ୍‌ଟା ବହୁତ ସୁନ୍ଦର ଅଛେ। ଶ୍ରୀକୃଷ୍ଣ ଭଗବାନ ଆଉ ଅର୍ଜୁନ ଅଛନ୍। ଇନକେ ଆସଲା ପରେ ଇନୁ କିଛି ଭାଗବତ ଗୀତା ଟାଇପର ହଉଛେ, ଜଗନ୍ନାଥ ମନ୍ଦିର। ଆମେ ମୀନା ବଜାର ନିକେ, ଆଉ ଦେଖିପାରୁଥିବେ, ବହୁତ ବଡ଼ ମୀନା ବଜାରଟେ ଅଛେ। ବଢ଼ିଆଟା ଗୁଟେ ଆସିଛେ। ବଡ଼ ଲେହେଣ୍ଡି ଆସିଛେ, ତୋରା ତୋରା ବି ଆସିଛେ। ତୋରା ତୋରା ଅଛେ, ବ୍ରେକ୍ ଡ୍ୟାନ୍ସ ଅଛେ, ସବୁ ପ୍ରକାର ଦୁଲି ମାନେ ଆସିଛେ। ତ ଚାଲୁନ୍ ଯିମା ଆମେ। ଚାଲୁନ୍ ଆମେ ମୀନା ବଜାର ଭିତରେ ଟିକେ ଦେଖିଦେମା। ଇଟା ହଉଛେ ଆମର ଯେନ୍ ଅଛେ ଲେହେତି ଲାଇନ୍, ସବୁ ଦୁଲି ଦୁଲା ଯେନ୍ ଅଛେ ଲାଇନ୍‌ଟା, ହେଟା ଲେହେତି ବିକଛେ, ଛୋଟ ଛୁଆମାନଙ୍କରଟା ଯେନ୍ ଗାଡ଼ିଟେ ସେଟା ଅଛେ, ଆଗକେ ବି ତୋରା ତୋରା ଏସବୁ ମଧ୍ୟ ଅଛେ। ଫ୍ରେଣ୍ଡସ୍, ଆଜିର ଭିଡ଼ିଓଟା ଏତ୍କି। ଭିଡ଼ିଓ ଭଲ ଲାଗିଲେ ଭିଡ଼ିଓକେ ଲାଇକ୍ କରିଦେବେ, ଚ୍ୟାନେଲ୍ ନୂଆ ଆସିଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ। ତ ବଡ଼ ଲେହେତି ପାଖେ ଏଇଟା ଅଛେ, ଡ୍ରାଗନ୍ ଅଛେ ଆଉ ବ୍ରେକ୍ ଡ୍ୟାନ୍ସ ବି ଅଛେ, ଆଉ ଆଗକେ ଟିକେ ଗଲେ ତୋରା ତୋରା ବି ଅଛେ, ସେନୁ ଅଛେ। ତ ଚାଲନ୍।